ସବୁ ମା ଭଉଣୀ ଗୁରୁଜନ ମାନକେ ମୋର ନମସ୍କାର। ଆଉ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ, ଯେତେ ଜଣ ବି ଏଇ ଜାଗାରେ ଧୈର୍ଯ୍ୟର ସହିତ ବସିଛନ୍ ହେମାନକେ। ଆଉ ଆପଣମାନେ ବହୁତ ବେଲ ବସଲେନ, ଆମେ ମାନେ ବି ବୁଝି ପାରୁଛୁ। ତ ଆମର ଟାଇମ୍ ବହୁତ ଲୋକ ଥିଲେ କହବାର୍ ଲାଗି, ସବୁ ପ୍ରେସିଡେଣ୍ଟ ମାନେ ଆସିଛନ୍, ଚେୟାରମ୍ୟାନ୍ ମାନେ ଆସିଛନ୍। ତ ଏଇ ଜାଗାରେ ମୁଇଁ ଏତ୍କି କହେମି କି ମତେ ସୋର୍ ଅଛେ କି କେତେ 2-3 ବରଷ ଆଗରୁ ଏଇ ପାଇକମାଲରେ ଏକା ଥରେ ପ୍ରତିଷ୍ଠା ଦିବସ ପାଳନ କରିଥିଲେ ଓ ଆପଣମାନେ ସମସ୍ତେ ମୋର୍ ବାପା ସାଙ୍ଗେ ଯୋଗଦାନ କରିଥିଲେ। ହେତେବେଲେ ତାଙ୍କର ଦେହ ବହୁତ ଖରାପ ଥିଲା, ତାଙ୍କର ଗୋଡ଼ ବହୁତ ପେନ୍ ହଉଥିଲା, ଷ୍ଟିଲ୍ ସେ ଷ୍ଟେଜ୍ ଉପରକେ ଚଢ଼ିକିନା ଭାଷଣ ଦେଇଥିଲେ ଓ ତାଙ୍କର ମତଲବ ହେତେବେଲେ ତାଙ୍କର ଶରୀର ଖରାପ ହେଇତେ ଯାଇଥିଲା ନ। ତ ହେତେବେଲେ ଆପଣମାନେ ବି ହେତେବେଲେ ତାଙ୍କର ସାଙ୍ଗେ ଜଡ଼ିତ ଥିଲେ, ଇହାନି ବି ଆସିଛନ୍ ଆମର ମାନଙ୍କର ସାଙ୍ଗେ, ଆମର ଦୁଇ ଭାଇ ଭଉଣୀ ଜାଗାରେ ଅଛୁ, ଆମର ମାନଙ୍କର ସାଙ୍ଗେ ଆଶୀର୍ବାଦ କରିଛନ୍, ହେଥିଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ତା ମୋର୍ ପୂର୍ବ ବକ୍ତା ମାନେ ଆପଣକେ ମାନକେ କହିକିନା ଗଲେ, ସେମାନେ ତ ସବୁ କହିଦେଲେ ଯେନ୍ତା, ଆଉ ଏକ୍ସପିରିଏନ୍ସ ସେମାନେ କାହାକେ 25 ବରଷ ହେଲା ରାଜନୀତିରେ, କାହାକେ 30 ବରଷ ହେଲାନ। ହୁର୍ସି ଆଜ୍ଞା 1985 ମସିହାରୁ ମୋର୍ ବାପା ସାଙ୍ଗେ ଅଛନ୍, ସେ ତ ସବୁଥିରୁ ଏଲ୍ଡର ହେଇଗଲେ, ଆମର ମାନଙ୍କର ସବୁଥିରୁ ସମସ୍ତଙ୍କର ଗୁରୁ ଅସି। ସେ ବାପା ସାଙ୍ଗେ ହେତେବେଲେ ତାଙ୍କର ଯେତେବେଲେ MLA ନାଇଁ ହେଇଥେ, ହେତେବେଲେ ସେ ଜଡ଼ିତ ଥିଲେ। ତ ଯେତେବେଲେ କହେସନ୍ ନା, ଆମର୍ ମାନ୍ୟବର ଯେନ୍ ସ୍ୱର୍ଗତ ମୁଖ୍ୟମନ୍ତ୍ରୀ ଥିଲେ, ତାଙ୍କର ଦେହାନ୍ତ ହେଲା ପରେ 1997 ମସିହାରେ ଆମର୍ ଡିସେମ୍ବର 27 ତାରିଖ ଆମର୍ ବିଜୁ ଜନତା ଦଳର ପ୍ରତିଷ୍ଠା କରାଗଲା। ତାଙ୍କର ପୁତ୍ର ଆସିଥିଲେ, ଅଚାନକ ସେ ଆସିଥିଲେ। ଆମେ ମାନେ କେହି ନାଇଁ ଜାନିଥେ କି ହେତେବେଲେ କେହି ବି ନାଇଁ ଜାନିଥେ କି ଏତ୍କି ଆଗକେ ସେ ଯିବେ କହିକିନା। ଆଉ ସେଟା ଆପଣଙ୍କର ମାନଙ୍କର ଆଶୀର୍ବାଦରେ ଏକା ଆଗକେ ଯାଇଛନ୍। ଇହାନି କେତେ ଦିନ ଆଗରୁ ମୁଇଁ ଗୁଟେ ନ୍ୟୁଜ୍ଟେ ଦେଖୁଥିଲି କି ସେ ନ୍ୟୁଜ୍ରେ ଆସିଥିଲା କି 27ଟା MLA ଉପରେ ଆମର ବିଜୁ ଜନତା ଦଳ ସବୁବେଲେ ବିଶ୍ୱାସ କରିକିନା ଆସିଛେ। 27, ସରି, 47ଟା କନଷ୍ଟିଚୁଏନ୍ସି ଉପରେ 27ଟା MLA ଉପରେ। ତାର ପରେ ପରେ ତାଙ୍କର ପୁଅ ଝିକୁ ଟିକେଟ ମିଳିଛେ ସେ ଜାଗାରୁ। ଆଉ ସେ ଭିତରୁ ଆମର ପଦମପୁର ଗୁଟେ ଏ। ବେଲେ ଆମେ ସବୁବେଲେ ଆମେ ପଦମପୁରରୁ ଜିତି ଆସିଛୁ, ଆମର BJD party ଇନୁ ଜିତି ଆସିଛେ। ଇଟା ଆମର ଲାଗି ବହୁତ ଗର୍ବର କଥା ହେ, ଆମର ଲାଗି କି ହେତେ ବଡ଼ ପାର୍ଟିଟେ, ଆମର ଲିଜେଣ୍ଡ ପାର୍ଟିଟେ ଆମର ଉପରେ ଡିପେଣ୍ଡ କରୁଛନ୍, ଆମକେ ବିଶ୍ୱାସ କରୁଛନ୍, ଆଉ ଆମକେ ସବୁବେଲେ ଆଶୀର୍ବାଦ କରୁଛନ୍। ସେ ବାପାର ଗଲା ପରେ ବି ହଉ, ଏବେ ମାନ୍ୟବର ମୁଖ୍ୟମନ୍ତ୍ରୀ ଆମର ଉପରେ ବିଶ୍ୱାସ ଦେଖେଇକିନା ଆମକେ ମାନକେ ଟିକେଟ ଦେଲେ, ଆଉ ଆପଣଙ୍କର ମାନଙ୍କର ଆଶୀର୍ବାଦରେ ଏକା, ଆପଣଙ୍କର ମାନଙ୍କର ଦୟାରେ ଆମେ ମାନେ ଜିତିଛୁ, ଆମେ ଦୁଇ ଭାଇ ଭଉଣୀ ଅଛୁ ଏଇ ଜାଗାରେ। ଆଉ ମୁଇଁ ଏଇ ଜାଗାରେ ମୁଇଁ କେଭେ ନାଇଁ କହେ ଏଇ ଜିନିଷଟେ, ଏଇ କଥାଟେ, ବଟ୍ ଆଜିକା ମୁଇଁ କହୁଛେଁ, ଯେତେବେଲେ ମୁଇଁ ଜାନଲି କି ପହଲା ଥର ଯେନ୍ ଦିନ ଜାନଲି କି ଆମ ଘରର ମୋର୍ ମା କେ ନାଇଁ ଟିକେଟ ମିଲବାର କି ଭାଇର ଏଜ୍ ନାଇଁ ହେଇଥାଏ, ତେଣୁ ମା କେ ଟିକେଟ ନାଇଁ ମିଲଲେ ତ ମତେ ଟିକେଟ ମିଲବା। ମୁଇଁ ବହୁତ କାନ୍ଦିଥିଲି ହେ ଦିନ, ମତଲବ ଦିନ ସାରା ମୁଇଁ ବହୁତ ନାଇଁ ଖାଇ ନାଇଁ ପିଇ କାନ୍ଦିଥିଲି କି ମୁଇଁ କିଛି ଜାନେନି କି ରାଜନୀତିରେ କେଭେ ଜଡ଼ିତ ନାଇଁ ଥାଇ, ପୁରା ଆମେ ଫିଲ୍ଡରେ କେଭେ ନାଇଁ ବୁଲିଥି, ମୁଇଁ କେନ୍ତା ମ୍ୟାନେଜ କରମି, ପାର୍ଟି ମୋର୍ ଉପରେ ଏତ୍କି ବିଶ୍ୱାସ କରୁଛେ, ମୁଇଁ ଇଟା କରିପାରମି? ମାନେ କେଭେ ରେସ୍ପନ୍ସିବିଲିଟିଟେ ଯେନ୍ ଟୁକେଲଟେ ନାଇଁ ନେଇଥି, ତାର୍ ମା ବାପା ତାହାକେ ସବୁବେଲେ ରାଜକୁମାରୀ ଲେଖେ ରଖିଥିଲେ, ଯେତେବେଲେ ଜାଣା ଦରକାର ଦେଇଦେଉଥିଲେ। ଅଚାନକ ସେ ମାନେ 3 ଲାଖ ଲୋକର ରେସ୍ପନ୍ସିବିଲିଟି ତାର୍ ଉପରେ ଆସିଯାଉଛେ, ତାକର୍ ଉପରେ ବିଶ୍ୱାସ ତାର୍ ଉପରେ ଆସିଯାଉଛେ, ତାକର୍ ମାନଙ୍କର ଆଶୀର୍ବାଦ, ତାକର୍ ମାନଙ୍କର କଥା ଯେତେବେଲେ ତାର୍ ଉପରେ ଆସିଯାଉଛେ, ସେଟା ଭାବି ଭାବି ମୁଇଁ ବହୁତ କାନ୍ଦିଥିଲି କି ମୁଇଁ କରିପାରମି କି ନାଇଁ ପାରେ କହିକିନା। ଆଉ ମୁଇଁ ନାଇଁ ପାରେ ଏଟା ମାନେ ବହୁତ କରିଥିଲି ସେଦିନ। ବଟ୍ ଇହାନି ଯେତେବେଲେ ଇଲେକ୍ସନ ଆରମ୍ଭ ହେଲା, ଧୀରେ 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 ଆମେ ମାନେ ସେ ଗାଁକେ ଗାଁ ଗଲୁ, ଲୋକମାନଙ୍କର ସାଙ୍ଗେ ମିଶତେଲ୍ ଗଲୁ, ହେତେବେଲେ ଯେନ୍ ଭିତରେ ଗୁଟେ କନଫିଡେନ୍ସଟେ ଥିଲେ ନା ଥିସି, ସେ କନଫିଡେନ୍ସ ମୋର୍ ଆସତେଲ୍ ଗଲା କି ସେଟା ଆପଣଙ୍କର ମାନଙ୍କର ଭଲ ପାଇବାଟା ବାପା ପ୍ରତି ହଉ, ୟା ଫିର୍ ଆମର ଘର ପ୍ରତି ସମର୍ଥନ ହଉ, ୟା ଫିର୍ ଯାହା ବି ହଉ, ସେଟା ମୋର୍ ଭିତରେ ଗୁଟେ କନଫିଡେନ୍ସ ଆନଲା କି ନାଇଁ, ଇମାନେ ମୋର୍ ବାପା ସାଙ୍ଗେ ଥିଲେ ବେଲେ ଇମାନେ ନିଶ୍ଚିତ ଭାବେ ମୋର୍ ସାଙ୍ଗେ ରହବେ, ଆଉ ମତେ ଇମାନକେ ଏକା ଧରିକିନା ଆଗକେ ଯିବାର। ଇଟା ମୋର୍ ମନ ଭିତରେ ହେତେବେଲେ ଥଟ୍ଟେ ଆସିଥିଲା, ଆଉ ମୁଇଁ ଇ କନଫିଡେନ୍ସରେ ମୁଇଁ ଆଗକେ ବଢ଼ିଥିଲି, ଆଉ ଇହାନି ବି ଆଗକେ ବଢ଼ୁଛେଁ। ତ ଆପଣକେ ମାନକେ ଜାଗାରେ ଏତ୍କି ଅନୁରୋଧ କରମି, ଏବେ ଆମେ 27ତମ ପ୍ରତିଷ୍ଠା ଦିବସ ପାଳନ କରଛୁଁ, ଆହୁରି ବି ଆମେ 200ତମ ପ୍ରତିଷ୍ଠା ଦିବସ ପାଳନ କରମା। ଆମର୍ ପରେ ପରେ ଆମର୍ ଛୁଆମାନେ ଆସବେ, ତାକର୍ ଛୁଆମାନେ ଆସବେ, ବଟ୍ ଇ ଦଲଟା ଇନୁ ଥାଉ ବୋଲି ଏତ୍କି ଏକା ମୁଇଁ ଇ ଜାଗାରେ ଆପଣକେ ମାନକେ ଅନୁରୋଧ କରମି। ଆଉ ଯେନ୍ ଯୋଜନା ବାବଦରେ କହିଥିଲେ କି ଆପଣମାନେ ଯେତେବେଲେ ଜାନିଥିବେ, ଯେତେବେଲେ ଆମର୍ ମାନନୀୟ ମୁଖ୍ୟମନ୍ତ୍ରୀ ନାଇଁ ଆସିଥି 2000 ମସିହାରେ, ହେତେବେଲେ ଆମର୍ କଲେଜ ମାନେ ବି ନାଇଁ ଥାଇ, ତିନିଟା ମେଡିକାଲ କଲେଜ ଥିଲା, ବଟ୍ ଏବେ ସେଟା ବହୁତଟେ ବଢ଼ିଗଲାନ, 40ଟା ମେଡିକାଲ କଲେଜ ହେଇ ସାରିଲାନ, I guess. ସେଟା ସେ ମାମୁଁ ମତେ ପଠେଇଥିଲେ, ସେ ଦେଖିକିନା ସେ ମୁଇଁ କହୁଛେଁ ସେ କେତେଟା ଆସିଛେ। ହଁ, ତିନିଟା ମେଡିକାଲ କଲେଜ ଥିଲା, ବଟ୍ ଏବେ ସେଟା 14ଟା ମେଡିକାଲ କଲେଜ ହେଲାନ। ତିନିଟା ୟୁନିଭର୍ସିଟି ଥିଲା, ଏବେ ସେଟା ଶିକ୍ଷା କ୍ଷେତ୍ରରେ ଆମେ ଆଗକେ ଯାଇଛୁ, 35ଟା ୟୁନିଭର୍ସିଟି ହେଇ ସାରିଲାନ। ଇହାନି 5Tର ଚାଲିଛେ, ଆମର ନରସିଂହନାଥକେ ଇହାନି 35 କୋଟି ଟଙ୍କା ଆସିଛେ, ଯେନ୍ଥିରେ ଆମର ଆପଣମାନେ ଦେଖୁଥିବେ ତାର ରୂପାନ୍ତରୀକରଣ ହଉଛେ। ଆମର ମାଣ୍ଡିଆଢିପାରେ ଯେନ୍ ଗଭୀର ଜଳ ପ୍ରକଳ୍ପ ହେଇଛେ, 105 କୋଟି ଟଙ୍କାର ସେ ଗଭୀର ଜଳ ପ୍ରକଳ୍ପ ହେଇଛେ। ଆମର ଦେବଦରହାକେ ନେଇ ଯୋନ୍ ହେଟା 3 କୋଟି ଟଙ୍କାର ପ୍ରୋଜେକ୍ଟ ଚାଲିଛେ। ତାପରେ ଆମର ସେ ଚର୍ଦାପାଲିରୁ କେନ୍ ମାନେ ଆସିଛନ୍, ତାଙ୍କର ତ ବ୍ରିଜ ସବୁଥିରୁ ମୁଖ୍ୟ ଦାବି ଥିଲା, ସେ ବ୍ରିଜ ଏବେ ହଉଛେ। ତ ବିଭିନ୍ନ ପ୍ରକାର ଇହାନି ସବୁ ପ୍ରକାରର ଆମେ ଯେତେ ସୁବିଧା ହେବା, ବର୍ଷେ ଭିତରେ ବହୁତଟେ କାମ ହେଇଛେ। ତ ଆପଣକେ ମାନକେ ଇ ଜାଗାରେ ଏତ୍କି କହେମି କି ଆପଣ ମାନେ ସବୁବେଲେ ଆମର ଉପରେ ଆଶୀର୍ବାଦ ରଖିଥିଲେ। ବାପା ଯେନ୍ତା କାମ କରୁଥିଲେ, ତୃଣମୂଳ ସ୍ତରରେ ଲୋକମାନଙ୍କର ସାଙ୍ଗେ ଯାଇକିନା ଜଣେ ଜଣଙ୍କର ଘରେ ଯାଇକିନା ବସିକିନା ଖାଇକିନା ଆସିଛନ୍, ପରିଚିତ ଅଛନ୍। ଆମେ ବି ଦୁଇ ଭାଇ ଭଉଣୀ ମିଶିକିନା ହେନ୍ତେ ଏକା କାମ କରମୁ ଆଉ ଆପଣଙ୍କ ମାନଙ୍କର ପୁରା ଯେନ୍ ଆମର ମାନଙ୍କର ସମ୍ପର୍କ ଅଛେ, ହେଇ ସମ୍ପର୍କକେ ଆଗକେ କିନା ନେଇକିନା ଯିମୁ। ଆଉ ଏ ଜାଗାରେ ମୁଇଁ ବେଶୀ କିଛି ନାଇଁ କହେ, ଏତିକି ଏକା କହିକିନା ଆମର ବକ୍ତବ୍ୟ ରଖୁଛେ। ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଓ ନମସ୍କାର।